ହାଇ ଫ୍ରେଣ୍ଡସ୍, କେନ୍ତା ଅଛ ସଭେ? ଆଶା କରୁଛେଁ ସମସ୍ତେ ଭଲ୍ ଥିବ ଆଉ ଆମେ ବି ବହୁତ ବଢ଼ିଆ ଅଛୁଁ। ତ ଏଛିନି ଇଟା ଟାଇମ୍ ହେଇଗଲାନ 12:30 ହେଲାନ, 12:27 ହେଇଗଲାନ। ଆଉ ମୁଇଁ ଆଜକା ଏଛିନି ଗାଧୁଛେଁ। ଆଉ ସମସ୍ତଙ୍କୁ ଆମର୍ ଆଡ଼ୁ ହେପି ଜନ୍ମାଷ୍ଟମୀ। ଆଜକା ଜନ୍ମାଷ୍ଟମୀ ଅଛେ, ଆଉ ଆଜକା ଆମର୍ ଉପାସ ଅଛେ, ମୋର୍ ବି ଉପାସ ଅଛେ, ତାଙ୍କର୍ ବି ଉପାସ ଅଛେ, ଦୁଇ ଜଣ ଉପାସ କରିଛୁଁ। ତ ଦିନ ସାରା ଆଜ୍ ଉପାସ ଅଛେ। ସନ୍ଧ୍ୟା ବେଲେ ଯିମୁ ଇ ପାଖର୍ ମନ୍ଦିର୍, ଇସ୍କନ ମନ୍ଦିର୍, ରାଧାକୃଷ୍ଣ ଯେନ୍ଟା, ମୁଇଁ ପହେଲାନୁ ଭିଡିଓ ମାନକେ କେତେଟା ଥି ଦେଖେଇ ବି ଅଛେଁ। ତ ହେ ମନ୍ଦିର୍ ନିକେ ଯିମୁ ଆଉ ହେନୁ ପୂଜା କରି କୁରା କରି ଆସ୍ମୁ। ତାର୍ ପରେ ସେନୁ ପ୍ରସାଦ ଆନ୍ଲା ପରେ ଭୋଗ ଖାଏମୁ ଆଉ ଜାଣା ବି ଫଲ୍ ମୂଲ୍ ଖାଇବାର୍ କଥା ଖାଏମୁ। ତ ବାଲ୍ ଧୁଇଛେଁ ଆଜକା, କାଏଁଯେ କି ଆଜ୍ ପୂଜା ଅଛେ ନା, ତ ହେଥିର୍ଲାଗି ବୋଲିକରି ମାଛ ମାଂସ ନି ଖାଇଲେ ବି କାଁ ହେଲା, ବାଲ୍କେ ଧୁଇ ଦେଇଛେଁ ମୁଇଁ। ଆଉ କେନ୍ତା ପାଗ୍ କରିଛେ ଦେଖ, ପୁରା ବାଦଲିଆ ପାଗ୍ କରିଛେ। ଏଛିନି ତ ବର୍ଷା ମାସେ ଖାଲି ବାଦଲିଆ ପାଗ୍ ନ କରୁଛେ ଖାଲି। ତ ସେ ଯାଇଛନ୍ ଡ୍ୟୁଟି, ଆଉ ଡ୍ୟୁଟି ନି ଯାଏ କହୁଥିଲେ, ତ କାମ୍ ପଡ଼ଲା ବେଲେ ହେଥିର୍ଲାଗି ବୋଲିକରି ପଲେଇ ଯାଇଛନ୍। ଆଉ କିଛିଟା କାମ୍ ଅଛେ, କରି କୁରା କରି ହେଇ 2 ବଜେ ତକ୍ ପଲେଇ ଆସ୍ମି ବୋଲିକରି କହିଛନ୍। ତ ମୁଇଁ କପଡ଼ା ଲତା ଯାହା ବି ଥିଲା କଚା କୁଚି କରିଦେଲି, ଆଉ ଆଜକା ତ କିଛି ବନାବାର୍ ନିନ। ଆଉ ଏଛିନିକା ଯାଏସିଁ ଟିକେ ଏଟା ମୁଗ୍ ଟିକେ ମାନେ ବୁତରେଇ ଦେମି, କାଏଁଯେ କି ମୁଗ୍ର ତିଖ୍ରି କରବାର୍ ଅଛେ ଉପର୍ ବେଲା, ତ ହେଥିର୍ଲାଗି ବୋଲିକରି ମୁଇଁ ମୁଗ୍ ଟିକେ ବୁତରେଇ ଦେସିଁ ଏଛିନି। ତ ଏଛେନି ଏଟା ମୁଇଁ ନେଲ୍ ପଲିସ୍ ଟିକେ ଲଗାମି। ଆଜକା ଉପାସ ଅଛେ ବେଲେ ମନ୍ଦିର୍ ଯିବାର୍ ଅଛେ, ତ ଏଥିର୍ଲାଗି ବୋଲିକରି ନେଲ୍ ପଲିସ୍ ଏଟା ମୁଇଁ ନୂଆଟା ଘରୁ ଘିନି କରି ଆନିଥିଲି, ହେଟା ଲଗାମି ଏଛେନିକା ଟିକେ। କେନ୍ତା ଲାଗ୍ବା ଯେ? ଏଛେନି ଇଟା ମୁଇଁ ଶୁଇ ଶୁଆ କରି ଉଠଲି ଟିକେ, ଆଉ ତାପନେ ବି ଆସି ଯାଇଥିଲେ ନା, ତାପନେ 2-2:30 ବଜେ ଆସି ଯାଇଥିଲେ, ତ ଶୁଇ ଶୁଆ କରି ମୁଇଁ ବି ଉଠଲି, 4:30 ବଜିଥିଲା ଉଠଲି। ଆଉ ଇଟା ସେ ମୁଗ୍ ଯେନ୍ଟା ବତୁରେଇଥିଲି ତିଖ୍ରି କରବାର୍ ଲାଗି, ତ ଏଟା ପହେଲା ମୁଇଁ ବାଟି ଦଉଛେଁ, ମାନେ ଗ୍ରାଇଣ୍ଡିଙ୍ଗ କରିଦେମି, ଆଉ ଗ୍ରାଇଣ୍ଡିଙ୍ଗ କରି କରି ତାର୍ ପରେ ଏତ୍କର୍ ତାହାକେ ବନାମି। ଉପାସ କରିଥିଲେ କିନି ମାନେ କେତେନି ଟେ ଥକା ଲାଗ୍ସି, ମତେ ତ ବହୁତ ଥକା ଲାଗ୍ସି। ଆଉ ମାନେ ଖାଲି ଅଲସୁଆ ଅଲସୁଆ, ମାନେ କିଛି ନି କରତି ଖାଏ, କିଛି ନି ଲେଖେ ହେନ୍ତା ଲାଗ୍ସି। ବାକି କାଁ କର୍ମା, କରି ତ ଲାଗ୍ବା। ତ ଇଟା ତାର୍ ପରେ ମୁଇଁ ମୁଗ୍କେ ବାଟି ଦେଇଛେଁ, ଦେଖ ପୁରା ଚିକନ୍ କରିକରି ବାଟିଛେଁ। ଚିକନ୍ କରିକରି ନି ବାଟ୍ଲେ ତିଖ୍ରି ଭଲ୍ ନି ହୁଏ। ତ ଇଟା ମୁଗ୍କେ ମୁଇଁ ଚିକନ୍ କରିକରି ପୁରା ବାଟି ଦେଇଛେଁ। ଆଉ ପିଠଉ ଯେନ୍ତା ଚକେଲ୍ ପିଠା ବନାଲେ ପିଠଉର ବତର୍ ଯେନ୍ତା କରସନ୍ ପେନ୍ କରିକରି, ମାନେ ହେନ୍ତା ପେନ୍ ଟିକେ କରଲେ ଯାଏ ତିଖ୍ରି ଭଲ୍ ହେସି। ତ ଏଥି ମୁଇଁ ପେନ୍ ଟିକେ ହେଟା ଦେଇଛେଁ। ଆଉ ତାର୍ ପରେ ସବୁ ହେଟା କିନି ଲବଙ୍ଗ, ଇଲାଚି, ଚିନି ସବୁ ଦେଇ ଦେଇଛେଁ। ଆଉ ଚିନିଟା କିନି ତିଖ୍ରିଥି ଯେତ୍କି ମୁଗ୍ ଦେବ ହେତ୍କି ଚିନି ଦେଲେ ଯେ ତିଖ୍ରିଟା ମିଠା ଲାଗ୍ସି। ତ ହେଥିର୍ଲାଗି ବୋଲି ମୁଇଁ ଯେତ୍କି ଇଏ ଦେଇଥିଲି, ମାନେ ମୁଗ୍ ଦେଇଥିଲି, ହେତ୍କି ଇଟା ଚିନି ଦେଇକରି ଲବଙ୍ଗ ଇଲାଚି ଦେଇଥିଲି, ତାର୍ ଫ୍ଲେଭର୍ ଆଏବା ବୋଲିକରି। ଆଉ ଇଟା କରେଇଥି ଦେଖ ଘାଟୁଛେଁ ଏଛେନ୍। ଆଉ ଏଇଠି ଟିକେ ବି ନି ଘାଟଲେ କିନି ବସି ଯାଏସି, ମାନେ ତଲଟା ତଲି ଲାଗି ଯାଏସି। ହେଥିଲାଗି ବୋଲିକରି କଣ୍ଟିନ୍ୟୁଅସ୍ ଘାଟବାର୍କେ ପଡ଼୍ସି। ଆଉ ହେ ଘାଟବାରଟା ହେତେ ବଡ଼ ଲମ୍ବା ଥିଲା, ତ ମୁଇଁ ହେଟାକେ କାଣା ଦେଖାମି ସୋଚକି ତମକୁ ମାନକୁ କହେଲି। ଆଉ ଏଇଟା ତାର୍ପରେ ଦେଖ, ହେଇ ଆସ୍ଲାନ ଏଛିନି ପାକ୍, ମାନେ ହେତିକିରି ହେଇ ବସ୍ଲାନ। ତ ଏଇଟା ମୁଇଁ ଓହ୍ଲେଇ ଦେଇଛେଁ ଆଉ ଗୁଟେ ବଡ଼ଟେ ଥାଲି ଗୁଟେ ଥି ସିତିଲେଇ ଦେଇଛେଁ। ଆଉ ଥାଲି ଥି ଏଥିର୍ ଲାଗି ସିତିଲେଇଛେଁ କି ମାନେ ଥାଲି ଥି ସମାନ କରି ବଗରେଇ କରି ଥୁଇଦେବ କିନି ବେଲେ ପଛେ ମାନେ କାଟ୍ଲେ ବଢ଼ିଆ ହେସି, ପିସ୍ ପିସ୍ କରି କାଟି ହେସି। ଆଉ ଇ ମୁଗ୍ ବନାବାର୍ ରେସିପି ମୋର୍ ମା ଏଇଟା ମତେ ବତାଲା। ତ ଫାଇନାଲି ଇଟା ମୁଇଁ ରେଡ଼ି ହେଇଗଲିନ। ଏଛିନି ଘରେ ପୂଜା କର୍ମୁ, ତାର୍ପରେ ଯିମୁ ମନ୍ଦିର୍ ନିକେ, ଇସ୍କନ ମନ୍ଦିର୍। ତ ମୁଇଁ ଇଟା ରେଡ଼ି ସେଡ଼ି ହେଇଗଲିନ। ଆଉ ଫୁଲ୍ଟା ମାନେ ମୁଇଁ ପଛେ ଦେଖାମି କି ମୁଇଁ କେନ୍ତା ଶାଢ଼ୀ ପିନ୍ଧିଛେଁ କାଣା ଯେ, ହେଟା ଭିଡ଼ିଓ ଥି ଆଗାଡ଼େ ଦେଖବ। ତ ଲୁକ୍ଟା ମୋର୍ କେନ୍ତା ଦିଶୁଛେ ଯେ କମେଣ୍ଟସ୍ ଥି ବତାବ ଟିକେ। ଆଉ ସେ ତ ନୁହେଁ ଆସନ୍, ମାର୍କେଟ ଯାଇଛନ୍ ଯେ 6:15 ହେଇଗଲାନ, ନୁହେଁ ଆସନ୍। ଆସୁଥିବେ, ଆସ୍ଲା ପରେ ସେ ଫୁଲ୍ ଫୁଲା ନେଇକରି ଆସ୍ବେ, ଗୁରସ୍ ନେଇକରି ଆସ୍ବେ। ତ ଆସ୍ଲା ପରେ ମୁଇଁ ପୂଜା ଷ୍ଟାର୍ଟ କର୍ମି, ସେ ବି ପୂଜା କରବେ, ଦୁହେଁ ପୂଜା କର୍ମୁ। ତାର୍ ପରେ ଆମେ ମନ୍ଦିର୍ ବାହାରିମୁ। ତ ଏଛିନି ଆମେ ଇଟା ମନ୍ଦିର୍ ଯିବାର୍ ଲାଗି ବାହାରି ଗଲୁନ। ଆଉ ମୁଇଁ ସବୁ ଜିନିଷ୍ ଆଦେ ସବୁ ଡାଲାରେ ଭରି କରି ରେଡ଼ି ବି କରିଦେଲିନ। ଇଟା ମନ୍ଦିର୍ ଆସିଛୁଁ, ଅଧା ବାଟ୍ ତକ୍ ଆସିଛୁଁ, ମାନେ ମନ୍ଦିର୍ର ଗେଟ୍ ତକ୍ ଆସିଛୁଁ। ଆଉ କେତେ ବର୍ଷା ହଉଛେ ଦେଖ, ଫିର୍ ବି ଲୋକ୍ ଭିଜି ଭିଜି କରି ପଲେଇ ଯାଉଛନ୍। ଆଉ ବହୁତ ଭିଡ଼ ଅଛନ୍, ପୁରା ବହୁତ, ପୁରା ସେ କନଭେଣ୍ଟ ସ୍କୁଲର ଯେନ୍ କିଡ୍ସ ସ୍କୁଲଟା ଅଛେ, ସେନୁ ପୁରା ଭିଡ଼ ଲାଗିଛନ୍। ଦେଖ କେତେ ବର୍ଷା ହଉଛେ, ଫିର୍ ବି ଲୋକ୍ ଯାଉଛନ୍। ଆଉ ଆମେ ତ ଚାଲି ଚାଲି ଆସି ନାଇଁ ପାରଲୁ ବର୍ଷା ଲାଗି, ତ ଟିକେ ବର୍ଷା ଛାଡ଼ଲା କି ଗଲି ଆଉ ବାଇକ୍ ଆନଲି ଆଉ ଫେରି ଆସିଛୁଁ ଇଟା। ତ ଏଛିନି ଆମେ ଇଟା ଘରକେ ପହଞ୍ଚି ଗଲୁନୁ, ଆଉ ମୁଇଁ ଇଟା ମାନେ ପ୍ରସାଦ ମାନେ ନେଇଦେବାର୍ ଲାଗି ବୋଲିକରି ବାଢ଼ି ଦେଇଛେଁ, ତଲକେ ନେଇଦେମି ଇଟା ସେ ମଉସା ଘରକେ, ଆଉ ସେ ନାନୀ ଘର ଦୁଇଟା ଯେନ୍ ଅଛନ୍, ତାଙ୍କର୍ ନିକେ ଇଟା ନେଇଦେମି ଯାଉଛେଁ ପ୍ରସାଦ। ଆଉ ତାରପରେ ଆମେ ବି ପ୍ରସାଦ ଖାଇମୁ। ଟିକେ ଟିକେ ଖାଇ ଦେଇଛୁଁ, ଗୁଟେ ଗୁଟେ ନଡ଼ିଆ ଗୁଟେ ଗୁଟେ, ଆଉ ତାରପରେ ଫେର୍ ଆମେ ପ୍ରସାଦ ଖାଇମୁ ଆସଲା ପରେ। ତ ମୁଇଁ ପ୍ରସାଦ ଦେଇକରି ଆସିଗଲି, ଆଉ ଏଛିନି ଆମେ ବି ପ୍ରସାଦ ଖାଇମୁ ଯାଏସୁଁ। ତ ଠିକ୍ ଅଛେ, ମୁଇଁ ଆଜର ଭିଡ଼ିଓକେ ଇନନ ଏଣ୍ଡ କରୁଛେଁ। ଆଉ ଭିଡ଼ିଓଟା ଭଲ୍ ଲାଗଲେ ଗୁଟେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବ। ତ ଠିକ୍ ଅଛେ, ସମସ୍ତଙ୍କୁ ଟାଟା, ବାଏ ବାଏ, ଗୁଡ୍ ନାଇଟ୍।